Hello friends, good morning, welcome back to the channel. ଆଶା କରୁଛେ କି ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଉ ମାନେ ଭିଡ଼ିଓର ଷ୍ଟାର୍ଟିଂରେ ତ ଦେଖିକିରି ଜାଣି ଯାଇଥିବେ କି ମାନେ ମୁଇଁ କାଣା ବନାମି ଆଜିକା ବେଲେ। ହେଟା ତ ମୁଇଁ ମିଶେଇ ମୁସା କରି ରଖିକିରି ଏଟା ଟିକେ ଉପରକେ ଆଇଥିଲି। ତ ଥଣ୍ଡା ଲାଗୁଥିଲା ନା, ଏଠାନେ ଦୁବାଇରେ ବି ବହୁତ ଥଣ୍ଡା ପଡୁଛେ ବେଲେ ଥଣ୍ଡା ଲାଗୁଥିଲା ବେଲେ ମୁଇଁ ଏଟା ଟିକେ ଆସିଥିଲି ମାନେ ଉପରକେ ଟିକେ ଖରା ସେକମି ବୋଲି। ବେଲେ ଇଟା ମୁଇଁ ଆଇଛେ ଆମେ ଯେନୁ ରହେସୁଁ ନା, ହେ ବିଲ୍ଡିଂର ସୁଇମିଂ ପୁଲଟା ଦେଖିପାରୁଥିବେ। ସୁଇମିଂ ପୁଲ ପୁରା ରୁଫ୍ରେ ଅଛେ, ଟପ୍ରେ। ହେନିକେ ଆଇଥିଲି, ଭଲ୍ ଖରା ହଉଥିସି ଆଉ ପାଏନ୍ ମାନେ ବି ହେନ୍ତା ଚାଲୁଥିସି, ପବନ ଟିକେ ଟିକେ ବି ହଉଥିସି ବେଲେ ବହୁତ ଭଲ୍ ଲାଗ୍ସି। ବେଲେ ଇଠାନ୍କେ ଆଇଛେ, ବେଲେ ଇଠାନେ ଟିକେ ବଇଛେ, ମୁଇଁ ଦେଖେଇ ଦଉଛେ, ଆପଣମାନଙ୍କୁ ବି ଦେଖଉଛେ ଇଠାନେ କେନ୍ତା ମାନେ ଅଛେ, ଆର୍ ଆମର୍ ଉପରୁ କାଣା ଭିଉ ଦେଖା ଯାଉଛେ, ହେଟା ବି ମୁଇଁ ଦେଖାମି ଛାତ ଉପରୁ। ବେଲେ ଭାବଲି କି ଯାଉଛେ ଟିକେ ଖରାରେ ବସିକିରି ଆଇମି, ତାରପରେ ରନ୍ଧା ରୁନ୍ଧି ଷ୍ଟାର୍ଟ କର୍ମା ବୋଲି। ବେଲେ ଆଜି ବନାମା ମାଟି ହାଣ୍ଡି ମାଂସ। ଦୁବାଇରେ ଫାର୍ଷ୍ଟ ଟାଇମ୍ ମୁଇଁ ଇଟା ମାଟି ହାଣ୍ଡି ମାଂସ ବନଉଛେ, କେବେ ବି ଟ୍ରାଏ ନାଇଁ କରି। ଦେଖାଯାଉ କେନ୍ତା ବନୁଛେ କେନ୍ତା ନାଇଁ, ହେଟା ମୁଇଁ ପଛେ କହେମି। ବେଲେ ଠିକ୍ ଅଛେ, ଦେଖୁନ୍ ମାନେ ମୁଇଁ ଇନୁ ଉପରେ ମାନେ କେନ୍ତା କେନ୍ତା କାଣା କାଣା ଅଛେ ହେଟା ମୁଇଁ ଦେଖଉଛେ ଆପଣମାନଙ୍କୁ। ଦେଖୁନ୍ ମାନେ ଇ ଆମର୍ ଇ ଆମେ ଯେନ୍ ରହୁଛୁଁ ହେ ବିଲ୍ଡିଂର ଉପରୁ କାଏଁ କାଏଁ ଭିଉ ଅଛେ ହେଟା ବି ଦେଖେଇ ଦଉଛେଁ। ଭାବଲି କି ହେଟା ବି ଆଜି ଭିଡ଼ିଓ କରି ପକାସିଁ ବୋଲି, ବେଲେ ହେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଦେଖୁନ୍। ବେଲେ ଇଟା ହଉଛେ ଆମର୍ ସେ ରୁଫ୍ ଉପରର୍ ସୁଇମିଂ ପୁଲ୍। ଆମେ ଯେନ୍ ବିଲ୍ଡିଂରେ ରହୁଛୁଁ, ସେମ୍ ସେ ବିଲ୍ଡିଂର ଉପରେ ହିଁ ଅଛେ ଇଟା ସୁଇମିଂ ପୁଲ୍ଟା। ମତେ ତ ବହୁତ ଭଲ୍ ଲାଗ୍ସି ଇଠାନ୍କେ ଆଏବାକେ। ମୁଇଁ ତ ସବୁଦିନ୍ ମାନେ ଯେତେବେଲେ ବି ଟାଇମ୍ ପାଏସିଁ, ଖରା ଥଣ୍ଡା ମାସ ତ ଖରା ସେକବାକେ ପୁରା ପଲେଇ ଆଏସିଁ। ଦେଖୁନ୍, ଇ ପୁଲ୍ଟା 1.29 ମିଟର ମାନେ ଖାଲ୍ ଅଛେ, ସାମ୍ନା ଆଡୁ ହେତ୍କି ଅଛେ, ପଛାଡ଼େ 2.25 ଅଛେ, ମାନେ ହେତ୍କି ବହୁତ, ମାନେ ବହୁତ ଖାଲ୍ ଅଛେ ଇ ପୁଲ୍ଟା। ହେନ୍ତା ଆଉ ଇଟା ଉପରୁ ଇ ଭିଉଟା ଦେଖୁନ୍, ଇଟା ଏନ୍ତା ଦେଖାଯାଉଛେ ରୋଡ୍ ସାଇଡ୍ର। ଆଉ ଇ ପାଖେ ଗୁଟେ ପୋର୍ଟ ବି ଅଛେ, ପୋର୍ଟ ବି ମୁଇଁ ଦେଖାମି। ଏଠି ଯେନ୍ ତମ୍ବୁ ଲେଖେ ନାଇଁ ହେଇଥିଲା କେ, ହେଟା ହଉଛେ, ହେନେ ଭ୍ୟାକ୍ସିନେସନ୍ ଦିଆ ହଉଛେ, ମାନେ କୋଭିଡ୍ ଭ୍ୟାକ୍ସିନ୍ ଯେନ୍, ହେନୁ ବି ଭ୍ୟାକ୍ସିନ୍ ଦିଆ ହଉଛେ। ଆଉ ଇଟା ଦେଖୁନ୍, ଏନ୍ତା ହିଁ ଅଛେ ଆମର୍ ଇନ ପୁଲ୍। ଆଉ ଇଟା ବୁର୍ଜ ଖଲିଫା, ବିଲ୍ଡିଂ ଉପରୁ ବୁର୍ଜ ଖଲିଫା ବି ଦେଖାଯାଉଛେ, ତାର୍ ସାଇଡ୍ର ବିଲ୍ଡିଂ ମାନେ ବି। ମାନେ ଆକ୍ଚୁଆଲି ଥଣ୍ଡା ଲାଗି ନା, ମୁଇଁ ଇଟା 10 ବଜେ ଆଡ଼କେ ଭିଡ଼ିଓ କରୁଛେ, ଥଣ୍ଡା ଲାଗି କୁହୁଡ଼ି ଟିକେ ବି ଢାପି ଦେଇଛେ କି ନି, ହେଥିଲାଗି ପୁରା କ୍ଲିୟର୍ ନାଇଁ ଦିଶବାକେ, ନାଇଁ ତ ପୁରା କ୍ଲିୟର୍ ଦିଶସି। ବେଲେ ଏଟା ବୁର୍ଜ ଖଲିଫା, ଏଇଟା ହେଲା ଦୁବାଇ ଫ୍ରେମ୍, ଯେନ୍ ଫ୍ରେମ୍ ଲେଖେ ଗୁଟେ ହେଇଛେ ନା, ହଉଛେ ଦୁବାଇ ଫ୍ରେମ୍ ଇତାକେ କହେସନ୍, ଇତାର୍ ଉପରକେ ବି ଯାଏସନ୍। ବେଲେ ଥରେ ଯିମି ବେଲେ ହେଟା ଭିଡ଼ିଓ ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଇଟା ହେଲା ପୁଲ୍, ପୁଲ୍ ଉପରୁ ମାନେ ଛାତ ଉପରୁ ବୁର୍ଜ ଖଲିଫା, ଦୁବାଇ ଫ୍ରେମ୍, ଗୁଟେ ଏଇଠାନେ ପୋର୍ଟ ଅଛେ, ରସିଦ୍ ପୋର୍ଟ ବୋଲି, ବେଲେ ହେ ପୋର୍ଟ ବି ଦେଖାଯାଉଛେ। ବେଲେ ଇଟା ହଉଛେ ସେ ରସିଦ୍ ପୋର୍ଟଟା। ଦେଖୁନ୍, ଏଠାନେ ଗୁଟେ ସିପ୍ଟେ ଥୁଆ ହେଇଛେ। ସିପ୍ଟେ ଥୁଆ ହେଇଛେ ବେଲେ କାଣା, ହେଟା କୁଇନ୍ ଏଲିଜାବେଥ୍ ସିପ୍ ବୋଲି କହୁଛନ୍ ସେଟା। ମାନେ ଦୁବାଇରେ ମାନେ ହେଟା ଅଛେ ସେ ସିପ୍ଟା, ବଟ୍ ତାକେ ଗୁଟେ ହୋଟେଲ ଟାଇପ୍ର କରିଦେଇଛନ୍। ମାନେ ସେ ଠାନ୍କେ ଯାଇକରି ଲୋକମାନେ ଖାନା ପିନା ବି ହେନୁ କରୁଛନ୍ ସେ ସିପ୍ରେ। ବୋଲେ ହୋଟେଲ ଟାଇପ୍ର ସେଟା ଗୁଟେ କରାହେଇଛେ। ଆଉ ଏଇଟା ଦେଖୁନ୍, ଏଇଟା ସେ ପୋର୍ଟର ଭିଉଟା, ଉପରୁ ପୋର୍ଟର ଭିଉ ବି ଦେଖାଯାଉଛେ। ଇ ପୋର୍ଟକେ ରସିଦ୍ ପୋର୍ଟ ବୋଲି କହୁଛନ୍। ବୋଲେ ପୋର୍ଟ ଅଛେ, ହେନ୍ତା ବହୁତ ଭଲ୍ ଲାଗ୍ସି ଉପରକେ ଆଇଲେ ଇ ଭିଉ ଦେଖବାକେ। ବୋଲେ ହେନ୍ତା ଭିଉ ମାନେ ଅଛେ, ବିଲ୍ଡିଂ ମାନେ ଅଛେ, ସାଇଡ୍ରେ ରୋଡ୍ ବି, ଗାଡ଼ି ମାନେ ଜାନା ଆନା ହଉଥିସି, ହେଟା ମାନେ ବି ଦେଖସୁଁ। ବୋଲେ ଏନ୍ତା ଏନ୍ତା ଭିଉ ମାନେ ଅଛେ, ସାଇଡ୍ରେ ବିଲ୍ଡିଂ ମାନେ ବି ଅଛେ। ବେଲେ ଉପରର ଭିଉଟା ଆମର୍ ଇନୁ ଏନ୍ତା ହିଁ ଦେଖାଯାଉଛେ। ଆଉ ହେନ୍ତା ଆଉ ଦେଖୁନ୍ ଇଟା, ହଁ, ମାନେ ଇନୁ ଯେନ୍, ଇଟା ଯେନ୍ ମାନେ ନାଇଁ ନ କେ, ଇନୁ କାଣା ବାରବିକ୍ୟୁ କରବ ବୋଲି ହେନ୍ତା ଅଛେ ଉପରେ, ଯେ ଆମେ ତ କେବେ କରି ନାଇଁ। ବେଲେ ହେନ୍ତା ଅଛେ ଇନୁ। ଆଉ ଇଟା ଗୁଟେ ହେଲିକପ୍ଟରଟେ ବି ଯାଉଥିଲା ଯେ ରେକର୍ଡିଂ କରିଦେଲି ଟିକେ। ଇଟା ହେଲା ଦୁବାଇ ଫ୍ରେମ୍ ଆଉ ଇଟା ହେଲା ବୁର୍ଜ ଖଲିଫା, ଦୁହି ସାଇଡ୍ରେ ଦୁଇଟା ଦେଖାଯାଉଛେ। ବେଲେ ବହୁତ ଭଲ୍ ଲାଗ୍ସି ଦେଖବାକେ। ବେଲେ ଏନ୍ତା ଅଛେ, ଆମର୍ ଉପରର୍ ଭିଉଟା ଏନ୍ତା ଦେଖାଯାଏସି, ବହୁତ ଭଲ୍ ଲାଗ୍ସି। ଆଉ ମାନେ ଥଣ୍ଡା ମାସେ ତ ଇଠାନେ ବସବାକେ ବହୁତ ବଢ଼ିଆ ଲାଗ୍ସି ମତେ। ଖରା ହଉଥିସି କି ନି ବେଲେ ଆସିକରି ମୁଇଁ ବସ୍ସି ଇଠାନେ। ଆଉ ଇଟା ହେଲା ସୁଇମିଂ ପୁଲ୍ ଏରିଆଟା ପୁରା। ଇଠାନେ ମାନେ ବଡ଼ମାନେ ଗାଧବେ, ହେଟା ଯେନ୍ ସାନ୍ଟା ଅଛେ ସାଇଡ୍ରେ, ହେଟା ଛୁଆମାନଙ୍କର୍ ଲାଗି, ଇଟା ବଡ଼ମାନଙ୍କର୍ ଲାଗି। ବେଲେ ଏନ୍ତା ଅଛେ, ବାକି ଇଟା 2.25 ମିଟର ତକ୍ ପୁରା ଖାଲ୍ ଅଛେ, ମାନେ ବହୁତ ଇଏ ଅଛେ। ବେଲେ ହେନ୍ତା ଅଛେ ଉପରର୍ ଭିଉଟା। ଆଉ ହେନ୍ତା ଚାଲିଛେ। ଆଉ ଇଟା ଗୁଟେ ପ୍ଲେନ୍ଟେ ବି ଯାଉଥିଲା ଉପରୁ, ବେଲେ ମୁଇଁ ହେଟା ବି ଟିକେ ଭିଡ଼ିଓ ଟିକେ କରିଦେଲି। ବେଲେ ଏନ୍ତା ଅଛେ ଉପରଟା। ଯାଉଁ ଫେର୍ ଏତ୍କି ଆମେ ଯିମା, ତଲକେ ଯିମା ଆଉ ଫେର୍ ରନ୍ଧାବଢ଼ାଟା ଆରମ୍ଭ କର୍ମା। ତ ମାଟି ହାଣ୍ଡି ମାଂସ ବନାବାର୍ ଲାଗି ମୁଇଁ ଇଟା ଆଗ ହାଣ୍ଡି ବସେଇଛେଁ। ହାଣ୍ଡି ଗରମ ହେଇଗଲା ପରେ ସେଥିରେ ଟିକେ ସୋରଷ ତେଲ ପକେଇଛେଁ। ସୋରଷ ତେଲରେ ହିଁ ନନଭେଜଟା ବେଶୀ ଭଲ୍ ବନସି, ବେଲେ ସୋରଷ ତେଲ ପକେଇଛେଁ। ସୋରଷ ତେଲଟା ଟିକେ ଗରମ ହେଇଗଲା ପରେ ସେଥିରେ ଟିକେ ନାକୁ ଚିନି ଆଉ ଟିକେ ନାକୁ ତେଜପତ୍ର ପକାମି। ଚିନି ଟିକେ ପକାଲେ କାଣା ପିଆଜଟା ଟିକେ ଜଲ୍ଦି ଲାଲ୍ ହେଇଯିବା। ବେଲେ ଦେଖୁନ୍, ମୁଇଁ ଇହାଦେ ଟିକେ ନାକୁ ଏଥିରେ ଚିନି ଏଡ୍ କରମି ଆଉ ଟିକେ ନାକୁ ତେଜପତ୍ର ଏଡ୍ କରମି। ବେଲେ ଇଟା ଦେଖୁନ୍, ଚିନି ଆଉ ତେଜପତର ପକାଲା ପରେ ମୁଇଁ ଇଟା ପିଆଜ୍ କାଟିକେ ରଖିଥିଲି, ବେଲେ ପିଆଜ୍‌କେ ଏଥିରେ ପକେଇ ଦେଇଛେଁ। ପିଆଜ୍‌କେ ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଟିକେ ଭାଜିଦେମା। ଆଉ ଭାଜି ସାରଲା ପରେ ତାରପରେ ମଟନ୍ ଯେନ୍ ଅଛେ, ମଟନ୍‌କେ ମୁଇଁ ମିକ୍ସ କରିକେ ରଖିଛେଁ। ସେଥିରେ ଲୁଣ, ହଲ୍ଦି, ପିଆଜ ଆଉ ଟିକେ ସୋରଷ ତେଲ, ଟିକେ ନାକୁ ଦହି, ଅଦା ରସୁଣ ପେଷ୍ଟ ସବୁ ମିକ୍ସ କରିକି ମୁଇଁ ତାକେ ରଖିଛେଁ। ପୁରା ମାନେ 3 ଘଣ୍ଟା ଆଗରୁ ମୁଇଁ ତାକେ ମିକ୍ସ କରିକି ରଖିଦେଇଛେଁ। ବେଲେ ଇଟା ଭାଜି ହେଇଗଲା ପରେ ହେ ମଟନ୍‌କେ ଆମେ ଫେର୍ ଇଥିରେ ପକାମା। ବେଲେ ଇହାଦେ ଦେଖଲେ ତ ପିଆଜଟା ଭାଜି ହେଇଗଲା ପରେ ମୁଇଁ ଇଟା ସେ ମଟନ୍‌କେ ଯେନ୍ ମିଶେଇକେ ରଖିଥିଲି, ସେ ମଟନ୍‌କେ ଏଥିରେ ପକେଇ ଦେଇଛେଁ। ଇହାଦେ ଇଟା ପୁରା ଲାଲ୍ ହେବାର୍ ତକ୍ ଆମେ ତାକେ ଭାଜ୍ମା। ଇଟା କମ୍ ସେ କମ୍ ମାନେ ଅଧା ଘଣ୍ଟା ବାଗିର୍ ପୁରା ଏନ୍ତା ଇ ହାଣ୍ଡିରେ ପୁରା କମ୍ ଆଞ୍ଚରେ ଭାଜି ହେବା। ବେଲେ ତାକେ ଏନ୍ତା ପୁରା ଲାଲ୍ ହେବା ଲାଗି ଭାଜ୍ମା, ଯେନ୍ଟା କି କଲର୍‌ଟା ପୁରା ଚେଞ୍ଜ ହେଇଯିବା, ପୁରା ଲାଲ୍ ଦେଖାଯିବା। ତବ୍ ତକ୍ ଆମେ ଇଟା ଭାଜ୍ମା। ଦେଖୁନ୍, ଇଟା ଧୀରେ ଧୀରେ ତାର୍ କଲର୍ ଚେଞ୍ଜ ହେଇ ଆସ୍ଲାନ। ଧୀରେ ଧୀରେ ଯେତ୍କି ଭାଜି ହେବା, ହେତ୍କି ତାର୍ କଲର୍‌ଟା ପୁରା ଚେଞ୍ଜ ହେବା। ବେଲେ ହେନ୍ତା ହେନ୍ତା ଧୀରେ ଧୀରେ ଭାଜ୍ମା। ଆଉ ମୁଇଁ ଯେନ୍ ମଟନ୍ ଥିଲା, ସେଥିରେ କାଣା କାଣା ମିକ୍ସ କରିଥିଲି, ସେ ଭିଡ଼ିଓଟା ତ ନାଇଁ କରି, ହେଲେ ମୁଇଁ କହିଦଉଛେଁ ଭଏସ୍ ଓଭର୍‌ରେ। ସେଥିରେ ମୁଇଁ ପକେଇଥିଲି ଲୁଣ, ମାନେ ସ୍ୱାଦ ଅନୁସାରେ ଲୁଣ, ହଲ୍ଦି ଆଉ ଅଦା ଲେସୁଣ ପେଷ୍ଟ, ଆଉ ସେଥିରେ ପକେଇଥିଲି ଦହି ଟିକେ। ବେସ୍, ହେତ୍କି ହିଁ ପକେଇଥିଲି, ଆଉ ହେନ୍ତା କିଛି ମୁଇଁ ସେଥିରେ ନାଇଁ ପକେଇ। ତାକେ ଆଉ ଟିକେ ପିଆଜ୍ ଆଉ ଟିକେ ସୋରଷ ତେଲ, ମାନେ କଞ୍ଚା ପିଆଜ୍ କାଟିକିରି ପକେଇଥିଲି ଆଉ ସୋରଷ ତେଲ ପକେଇକିରି ମୁଇଁ ତାକେ ମିକ୍ସ କରିକିରି 3 ଘଣ୍ଟା ଆଗରୁ ତାକେ ରଖିଦେଇଥିଲି। ତାରପରେ ଇଟା ମୁଇଁ ଇଥିରେ ପକେଇଛେଁ। ପିଆଜ ଭାଜି ହେଲା ପରେ ଆପଣମାନେ ଯେନ୍ତା ଦେଖଲେ ହେନ୍ତା ହିଁ ପକେଇଛେଁ। ତାରପରେ ଦେଖୁନ୍, ଇଟା କେନ୍ତା କଷି ହଉଛେ, କଷି ହଉଛେ ମାନେ କେନ୍ତା ପୁରା ତାର କଲର୍ ଚେଞ୍ଜ ହଉଛେ କଷି ହେଇ। ଯେତ୍କି ଇଟା କଷି ହେବା ନା, ହେତ୍କି ଭଲ୍ ଲାଗ୍ବା। ବେଲେ ଇଟା ଦେଖୁନ୍, ଏନ୍ତା କଷି ହଉଛେ, ଦେଖୁନ୍ କେନ୍ତା ଦେଖାଯାଉଛେ, କଲର୍ ତାର କେତେ ଚେଞ୍ଜ ହେଇଗଲାନ, ତାର ମାନେ କେନ୍ତା ତାର ବନିକିରି ସେ ହେଲାନ। ବେଲେ ଦେଖୁନ୍, ଇଟା ଭଲ୍ ସେ ପୁରା ଭାଜି ହେଇ ଆସ୍ଲାନ। ଆମେ ଆଉ ଟିକେ ଭାଜ୍ମା, ଆଉ ସେଥିରେ ଫେର୍ ଟିକେ ମିଟ୍ ମସଲା ଟିକେ ଏଡ୍ କରିକେ ତାରପରେ ଫେର୍ ହେଥିରେ ମୁଇଁ ହେ ସାଇଡ଼୍‌କେ ବି ପାନି ଟିକେ ବସେଇ ଦେଇଛେଁ ଫୁଟବାକେ, ଫୁଟା ପାନି ହେଥିରେ ଟିକେ ପକାମା। ବେଲେ ଦେଖୁନ୍, ମୁଇଁ ଇଟା ଭାଜୁଛେଁ, ସେ ଭାଜି ହେଇଯାଉ, ସେଥିରେ ଟିକେ ମିଟ୍ ମସଲା ଫେର୍ ଏଡ୍ କର୍ମା, ତାରପରେ ଫେର୍ ହେଥିରେ ଆମେ ଟିକେ ପାନି ପକାମା। ବେଲେ ଇଟା ଦେଖୁନ୍, ପୁରା ଭଲ୍ ସେ ଭାଜି ହେଇଗଲାନ। ଫେର୍ ଇଥିରେ ଦେଖୁନ୍, ଇଟା ହଉଛେ ମିଟ୍ ମସଲା ଏଭରେଷ୍ଟର। କେନେ ବି ମିଟ୍ ମସଲା ଆପଣ ଏଡ୍ କରିପାରବେ, ମୁଇଁ ତ ଏଭରେଷ୍ଟର କରିଛେଁ। ବେଲେ ଏଭରେଷ୍ଟର ମିଟ୍ ମସଲାକେ ଏଠାନେ ଏଡ୍ କରିକିରି ଟିକେ ଭାଜି ଦେଇଛେଁ। ବେଲେ ତାକେ ଫେର୍ ଟିକେ ଢାପି ଦେମି। ବେଲେ ତେଲ୍ ଟିକେ ଛାଡ଼ିଦେବା ନା, ମସଲା ପୁରା ଟିକେ ଭାଜି ହେଇଯିବା ତେଲ୍ ସାଙ୍ଗେ। ତାରପରେ ଫେର୍ ହେଥିରେ ଗରମ ପାନି ମୁଇଁ ଯେନ୍ କରିକି ରଖିଛେଁ, ହିଆଡ଼େ ଯେନ୍ ବସେଇଛେଁ ପାଏନ୍ ଫୁଟଲାଟା, ଫୁଟଲା ପାଏନ୍‌କେ ଫେର୍ ଆମେ ଏଥି ପକାମା। ବେଲେ ଏଇଟା ଟିକେ ଭାଜି ହେଇଯାଉ, ଫେର୍ ପାନି ଏଡ୍ କର୍ମା। ବେଲେ ମଟନ୍ ତ ଭାଜୁ ଭାଜୁ ହେ ଅଧା ମାନେ ସିଝିଗଲାନ, ଆଉ ଗୁଟେ ବହୁତ ସୁନ୍ଦର ହେଥିରୁ ଗୁଟେ ବାସ୍ନା ବାହାରୁଛେ। ମାନେ ମାଟି ହାଣ୍ଡିରେ ରନ୍ଧା ହେଇଛେ ତ ମାଟିର ବି ବାସ୍ନା ହେଥିରୁ ବାହାରୁଛେ, ତ ବହୁତ ସୁନ୍ଦର ଗୁଟେ ବାସ୍ନା ବାହାରୁଛେ। ଆଉ ବହୁତ ସୁନ୍ଦର ଭାଜି ହେଇକିରି ହେଇ ବି ଗଲାନ। ବେଲେ ଇଟା ଦେଖୁନ୍, ଭାଜି ହେଇଗଲାନ। ବେଲେ ଇଟା ମୁଇଁ ଇଟା ଇହାଦେ ଟିକେ ଘାଣ୍ଟିକିରି ଫେର୍ ହେଥିରେ ସେ ଫୁଟଲା ପାଏନ୍ ଯେନ୍ ବସେଇଥିଲି, ହେ ପାଏନ୍‌କେ ମୁଇଁ ଇହାଦେ ଏଥିରେ ପକେଇଦେମା। ବେଲେ ଦେଖୁନ୍, ଇଟା ମୁଇଁ ପାଏନ୍ ହେ ଫୁଟଲାଟା ପକାଲା ପରେ ଇଟା ଟିକେ ଟିକେ ଦେଖୁନ୍ ଫୁଟବାର ଆରମ୍ଭ ହେଇଗଲାନ। ବେଲେ ଟିକେ ଢାପିଦେଲେ ଜୋରସେ ଫୁଟବା ପୁରା। ବେଲେ ଦେଖୁନ୍, ଇହାଦେ ଇଟା ଫୁଟବାର ପୁରା ଆରମ୍ଭ ହେଇଗଲାନ। ବେଲେ ଇଟା ଦେଖୁନ୍, ବନିକରି ବହୁତ ସୁନ୍ଦର ସେ ରେଡ଼ି ହେଇଗଲାନ, ସବୁ ଭଲସେ ସିଝି ବି ଗଲାନ। ବେଲେ ଇଟା ଆମର୍ ମାଟି ହାଣ୍ଡି ମାଂସଟା ବନିକରି ପୁରା ରେଡ଼ି। ଆମେ ଦୁବାଇରେ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ମାଟି ହାଣ୍ଡି ମାଂସ ଇନୁ ବନେଇଛେଁ। ବେଲେ ଇଟା ଦେଖୁନ୍ କେତେ ସୁନ୍ଦର ଫୁଟୁଛେ, ଏତେ ସୁନ୍ଦର ବାସ୍ନା ହଉଛେ ନା, ବହୁତ ସୁନ୍ଦର ବାସ୍ନା ହଉଛେ। ବେଲେ ଇଟା ମଟନ୍ ତ ବନିଗଲାନ, ଦେଖୁନ୍ କେନ୍ତା କେନ୍ତା ସିଝିଛେ, ହେଟା ବି ମୁଇଁ ଆପଣମାନକୁ ଦେଖାମି। ହଁ, ତ ମାନେ ମୁଇଁ ତ ସବୁ କହେଲି, ନୁନ୍, ହଲ୍ଦି, ଅଦା ଲେସୁନ୍ ପେଷ୍ଟ। ବେଲେ ସମସ୍ତେ ଭାବୁଥିବେ କି ମିର୍ଚା କଥା ତ ନାଇଁ କହି, କିନ୍ତୁ ଯେନ୍ ଅଦା ଲେସୁନ୍ ପେଷ୍ଟ ଯେନ୍ ମୁଇଁ କରିଥିଲି ନା, ହେଥିରେ ମୁଇଁ କଞ୍ଚା ମିର୍ଚା, ମାନେ ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା ତିନିଟା ବାଟି ଦେଇଥିଲି। ବେଲେ ହେଟା ହିଁ ମିକ୍ସ କରିକି ରଖିଥିଲି। ବେଲେ ଏ ଦେଖୁନ୍, ଇଟା କେତେ ସୁନ୍ଦର ସିଝି ଯାଇଛେ, ଦେଖିପାରୁଥିବେ କେତେ ସୁନ୍ଦର ଇଟା ମାନେ ହାଣ୍ଡିରେ ହିଁ କେତେ ସୁନ୍ଦର ବନିଛେ, କେତେ ସୁନ୍ଦର ଫୁଟୁଛେ। ବେଲେ ଇଟା ବହୁତ ସୁନ୍ଦର ସେ ଆମର୍ ମାଟି ହାଣ୍ଡି ମାଂସଟା ପୁରା ବନିକରି ପୁରା ରେଡ଼ି ହେଇଯାଇଛେ। ତ ଦେଖୁନ୍ ଆପଣମାନେ କେନ୍ତା ସୁନ୍ଦର ହେଇଛେ, ଦେଖୁନ୍ କେନ୍ତା ସୁନ୍ଦର ସିଝି ଯାଇଛେ ପୁରା। ତ ଇଟା ବହୁତ ସୁନ୍ଦର ସେ ବନିକରି ଆମର୍ ମାଟି ହାଣ୍ଡି ମାଂସଟା ରେଡ଼ି ତ ହେଇଗଲା। ବେଲେ ଆପଣମାନେ ବି ଘରେ ଥରେ ଏନ୍ତା ଟ୍ରାଏ କରୁନ୍, ମାଟି ହାଣ୍ଡି ମାଂସଟା ବନଉନ୍, କେନ୍ତା ଲାଗ୍ବା ଯେ କହେବେ ମତେ। ମତେ ତ ବହୁତ ଟେଷ୍ଟି ଲାଗଲା। ଆଉ ଦେଖୁନ୍, ଇଟା ଆମର୍ ଲଞ୍ଚରେ ଆଜି କିଛି ବି ନାଇଁ, ଉଷୁନା ଚାଉଳର ଭାତ, ମଟନ୍ ଆଉ ତାର୍ ସାଙ୍ଗେ ସଲାଡ୍ ଟିକେ, ହେତ୍କି ହିଁ ଥିଲା ଆଜି ଆମର୍ ଲଞ୍ଚରେ। ତ ଦେଖୁନ୍ କେନ୍ତା ହେଇଛେ, ଘରେ ଥରେ ନିହାତି ଟ୍ରାଏ କରୁନ୍ ମାଟି ହାଣ୍ଡି ମାଂସ, ବହୁତ ଟେଷ୍ଟି ବନୁଛେ।